ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ହଉଛେଁ ଆଲୋକ ଆର୍ ଆପଣମାନେ ଦେଖୁଛନ୍ ଯୋଦ୍ଧା ଆଲୋକା ବ୍ଲଗ୍ସ। ତ ଆଜି ଆମେ ଗୁଟେ ନୂଆ ଜାଗାକେ ଇଟା ବୁଲି ଯାଉଛୁଁ, ଯେନ୍ଟା କି ବଲାଙ୍ଗୀରନୁ 6 କିଲୋମିଟର ଦୂରେ ଅଛି, ଟାଉନ୍ ବାହାରେ ଅଛି। ବହୁତ ବଢ଼ିଆ ଲାଗ୍ବା ଆଶା କରୁଛେଁ, ଭିଡ଼ିଓଟାକେ କଣ୍ଟିନ୍ୟୁ ଦେଖୁଥାଉନ୍। ଆଜି ହଉଛି ନୂଆଖାଇର ବାସି ଦିନ। ବାସି ଦିନ ବୋଲିକିରି ରାସ୍ତାଘାଟ ପୁରା ସୁନସାନ ଅଛି, ଖାଲି ଖାଲି ଲାଗୁଛି। ତ ଆମେ ବାଇକ୍ରେ ଇଟା ବାହାରିଛୁଁ ପାଞ୍ଚଟା ସାଙ୍ଗ। ବହୁତ ବଢ଼ିଆ ଲାଗୁଛି, ଯାଉଛୁଁ ଆମେ। ସେ ଜାଗାକେ ପହଞ୍ଚିଲେ ଦେଖମୁ ସେ ଜାଗାଟା କେନ୍ତା। ଲୋକ୍ କହେସନ୍ ସେ ଜାଗା ବହୁତ ବଢ଼ିଆ, ବହୁତ ଭଲ୍ ଲାଗ୍ସି, ଗଲେ ବୁଲି ବୁଲା ମନ୍ ପରିଛା ଲାଗ୍ସି ବୋଲସନ୍। ତ ଦେଖାଯାଉ କେତେ ବଢ଼ିଆ ଲାଗୁଛେ, କାଣା ହଉଛେ ଯେ। ବେଶୀ ଦୂର୍ ବି ତ ଆର୍ ନାଇଁନ, ଆମେ ବହୁତ ପାସ୍କେ ବି ପଲେଇ ଆଇଲୁନ। ଆଉ ଟିକେ ଟାଇମ୍ ଲାଗ୍ବା, 5-10 ମିନିଟ୍ ଲାଗିଯିବା, ବହୁତ ଜଲ୍ଦି ପହଞ୍ଚି ଯିମୁ ସେ ଜାଗାକେ। ଆଉ ଚାରିଆଡ଼େ ତ ବହୁତ ବଢ଼ିଆ ଲାଗୁଛେ, ଗ୍ରୀନ୍ ଗ୍ରୀନ୍ ଗଛ୍ ମାନେ, ପତର୍ ମାନେ ଅଛେ ଗଛ୍ ମାନକୁ, ବହୁତ ବଢ଼ିଆ ଲାଗ୍ବା। ଆଉ ଏଦେ ଆମେ ବୋଧେ ପହଞ୍ଚି ଆସିଲୁନ ପାସ୍କେ ପାସ୍କେ। ଯା ହଉ, ବଢ଼ିଆ ଲାଗ୍ବା। ତ ଦେଖୁନ୍, ବେଶୀ ଦୂର୍ ବି ନାଇଁନ, ବଲାଙ୍ଗୀରନୁ 6 କିଲୋମିଟର ଦୂରେ ଟିଟଲାଗଡ଼ ରୋଡ଼ରେ ଇ ଜାଗାଟା ଅଛି। ତ ଆପଣମାନେ ପୁରା ଗଲା ପରେ ଯାଇକରି ଜାନିପାରବେ ଯେ ଜାଗାଟା କାଣା। ଦେଖୁନ୍, ଇଟା ହଉଛି ସେ ଜାଗା। ଇନ ଗୁଟେ ମନ୍ଦିରଟେ ଅଛେ, ଇଟା ଦେଖୁନ୍। ଓକେ, ତ ଆପଣମାନେ ନିହାତି ଭାବେ ଜାନିପାରୁଥିବେ ଇଟା କେନ୍ ଜାଗାର କଥା ମୁଇଁ କହୁଛେ। ହଁ, ଠିକ୍ ଭାବୁଛନ୍। ଇଟା ହଉଛେ ସେ ମଟଖାଇ ଜଙ୍ଗଲ, ଯେନ୍ ନାଇଁ ବୋଲ୍, ମଟଖାଇ ଦେବୀ ଅଛନ୍। ମଟଖାଇ ଜଙ୍ଗଲକେ ଇଟା ଆମେ ବୁଲି ଆସିଛୁଁ ପାଞ୍ଚଟା ସାଙ୍ଗ। ତ ଦୁଇଟା ସାଙ୍ଗ ହେ ଗଛ ତଲେ ବାଇକ୍ରେ ଇଟା ଠିଆ ହେଇଛନ୍, ବାକି ଇଆଡ଼େ ଆମେ ସମସ୍ତେ ଇଟା ଆସିଛୁଁ ବୁଲି। ତ ପହେଲା ଆମେ ଇନୁ ଷ୍ଟାର୍ଟ କର୍ମା, ଆମେ ଜଙ୍ଗଲକେ ଚଢ଼ବାର୍ ରାସ୍ତାଟା। ଇ ଜାଗାରେ ଇଟା ଗୁଟେ ଛୁଆ ମନ୍ଦିର ଅଛି। ତ ଚାଲୁନ୍ ଦେଖମା ଆଗକେ କାଣା କାଣା ହଉଛେ ଯେ। ତ ଆମେ ଇଟା ପାଞ୍ଚଟା ସାଙ୍ଗ ବାହାରଲୁ ଉପରକେ ଯିବାର୍ ଲାଗି। ଉପରେ ଆଉ ଗୁଟେ ମନ୍ଦିର ଅଛେ ବୋଲିକିରି କହୁଛନ୍। ବହୁତ ବଢ଼ିଆ ଲାଗ୍ସି ପରେ, ସେ ଜାଗାରେ ଟିକେ ବସବାର୍ ଜାଗା ବି ଅଛେ, ବହୁତ ବଢ଼ିଆ ଲାଗ୍ବା। ଆଉ ଚଢ଼ବାର୍ ଲାଗି ତ ବହୁତ ବଢ଼ିଆ ଲାଗ୍ବା ଲେଖାନ୍ ଲାଗୁଛେ ରାସ୍ତାଟା, ପୁରା ଜଙ୍ଗଲି ଏରିଆ ଅଛି। ଓକେ। ତ ଆମେ ଆଜି ନୂଆଖାଇର ବାସି ଦିନ ଆକ୍ଚୁଆଲି ପାତାଳୀ ଶ୍ରୀକ୍ଷେତ୍ର ଯିବାର ଥିଲା, କାଁ ଥିଲେ କି ବେଶୀ ଲେଟ୍ ହେଇଯିବା ବୋଲିକରି ଆମେ ଇଆଡ଼େ ପଲେଇ ଆସିଲୁ। ଆର୍ ଆକାଶ ଭାଇ ବି କହିଲେ ଯେ ଆମେ ପାତାଳୀ ଶ୍ରୀକ୍ଷେତ୍ର ନାଇଁ ଯାଉଁ, ବେଶୀ ଅନ୍ଧାର ହେଇଯିବା, ଆଉ ଆମେ ଯାଉଁ ଗୁଟେ ବଢ଼ିଆ ଜାଗା, ବଲାଙ୍ଗୀରନୁ 6 କିଲୋମିଟର ଦୂରେ ଅଛି ମଟଖାଇ ଜଙ୍ଗଲ। ସେ ମଟଖାଇ ଜଙ୍ଗଲନେ ମନ୍ଦିର ମାନେ ବି ଦୁଇଟା ଅଛି। ତ ଆମେ ସେ ଜାଗାକେ ଇଟା ଆସିଛୁଁ ବୁଲି, ଆଉ ଇଟା ଆମେ ପାଞ୍ଚଟା ସାଙ୍ଗ ବାହାରିଛୁଁ। ତ ଯାଉଁ ଆଗକେ, ଦେଖୁଁ କେନ୍ତା ଲାଗୁଛେ। ବହୁତ ବଢ଼ିଆ ଲାଗ୍ବା ଲେଖାନ୍ ଲାଗୁଛେ। ପହେଲାରେ ତ ଯେନ୍ ସିଢ଼ି ମାନେ ଅଛେ, ଚାରିଆଡ଼େ ପୁରା ଲଟା ଘାସ ମାନେ ଯେନ୍ ଅଛେ, ବହୁତ ବଢ଼ିଆ ଲାଗୁଛେ ଦେଖବାର୍ ଲାଗି ଚାରିଆଡ଼େ। ଉପରକେ ଗଲେ ଆର୍ ମଜା ଲାଗ୍ବା ଲେଖାନ୍ ଲାଗୁଛେ। ଦେଖାଯାଉ, ଆମେ ଏଇଟା ଯାଉଛୁଁ, ଠିକ୍ ଅଛି। ଚାଲୁନ୍ ଆଗକେ ଯିମା। ଆହୁରି କେତେ ବଢ଼ିଆ ଜାଗା, ବଢ଼ିଆ ବଢ଼ିଆ ମନ୍ଦିର ଅଛେ ବୋଲି କହେସନ୍। ତ ଦେଖବାର୍ ଲାଗି ତ ବହୁତ ଏକ୍ସାଇଟେଡ଼ ଲାଗୁଛେ, ଆଗକେ କାଣା କାଣା ଅଛି ଯେ। ଏଇଟା ମୁଇଁ ଫାର୍ଷ୍ଟ ଟାଇମ୍ ଆସିଛେ ମୋର୍ ସାଙ୍ଗମାନଙ୍କର୍ ସାଙ୍ଗେ। କାଁ କରି ବୋଇଲେ ସବୁ ସାଙ୍ଗମାନେ ଇଟା ଗଦା ହେଇଛୁଁ ଆମେ ଗାଁରେ, ଯେହେତୁ ନୂଆଖାଇଟା ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ବଡ଼୍ ପର୍ବ ଏ। ସମସ୍ତେ ଯେ ଯାର୍ ଘରକେ ଆଇଛନ୍, ସମସ୍ତେ ବାହାରେ ରହେସନ୍। ତ ଆମେ ସମସ୍ତେ ଭାବଲୁ କି ଆମେ ଛୁଆ ବେଲର୍ ସାଙ୍ଗେ ସମସ୍ତେ, ତ ଆମେ ସମସ୍ତେ ଭାବଲୁ କି ଯାଉଁ ଗୁଟେ ଜାଗାଟେ ବୁଲି ଯିମା, ବଢ଼ିଆ ଜାଗା। ତ ପାତାଳୀ ଶ୍ରୀକ୍ଷେତ୍ର ଯିବାର ପ୍ଲାନ୍ ଥିଲା, ବାକି ଇ ଜାଗାଟା ବି ବହୁତ ବଢ଼ିଆ ଏ, ହେତେ ବି ତାମାନେ ଖରାପ ନାଇଁନ, ବହୁତ ବଢ଼ିଆ ଏ। ପାତାଳୀ ଶ୍ରୀକ୍ଷେତ୍ରରେ ଯେନ୍ତା ମାନେ ପାହୁଚ ଚଢ଼ବାର୍ ଲାଗି ବି ମିଲସି, ଇ ଜାଗାରେ ବି କିଛି ପାହୁଚ ଅଛି ଚଢ଼ବାର୍ ଲାଗି। ଆଉ ଏଇଟା ପହଲା ପହଲା ଆସୁଛନ୍ ଆମର ରଞ୍ଜନ ବାବୁ, ଯେ କି ବହୁତ ବଢ଼ିଆ ଏଡ଼ିଟର୍ ଏ ଭିଡ଼ିଓର। ତାରପରେ ଆସିଛନ୍ ଆକାଶ ଭାଇ ଆସିଛନ୍, ମୋର୍ ବଡ଼ ଭାଇ ଯେନ୍ଟା। ତାପରେ ପ୍ରଦୀପ ଭାଇ ଆସିଛନ୍, ତାପରେ ଏଇଟା ହଉଛେ ସୁନୀଲ, ଏ ବି ମୋର୍ ପୁତୁରାଟେ ହେବେ। ବହୁତ ବଢ଼ିଆ ଲାଗ୍ବା। ଯାଉଁ ଆଗକେ କାଣା କାଣା ଅଛି ଯେ। ଚଢ଼ବାର୍ ଲାଗି ତ ବହୁତ ମଜା ଲାଗୁଛେ ସିଢ଼ିଟା। ଦେଖାଯାଉ ଆଗକେ କେନ୍ତା କାଣା ଅଛି ଯେ ଦେଖମା। ଉପରେ ବହୁତ ବଢ଼ିଆ ମନ୍ଦିରଟେ ଅଛି ବୋଲି କହେସନ୍। ଆଉ ଏଟା ଲୋକବାକ୍ ବି ତ ଆଜି ହେତେ ବେଶୀ ଭିଡ଼ ନାଇଁନ, ବାକି ଯେହେତୁ ଆମେ ଆସିଛୁଁ, ବୁଲି ବୁଲା କରି ଯିମୁ। ଲୋକବାକ୍ ଭିଡ଼ ଥିଲେ ଗୁଟେ ଅଲଗା ମଜା ଲାଗ୍ସି, ବାକି ଯେ ଚଲବା, କିଛି କଥା ନାଇଁ। ଆମେ ଏକଲା ଆସିଛୁଁ, ଏକଲା ହିଁ ବୁଲିକରି ଯିମୁ। ଚାଲୁନ୍, ଆଗକେ କେନ୍ତା କାଣା ଅଛି ଦେଖମା। ଆଉ ଚାରିଆଡ଼େ ଟିକେ ନଜର ବୁଲେଇ ଦେମା ବୁଲିଆ, କାଣା ଅଛି ଦେଖିଦେଲେ ଟିକେ ଭଲ୍ ହେତା ଭଲିଆ ଲାଗୁଛେ। ରଞ୍ଜନର ପାସ୍କେ ମୁଇଁ ଯାଏସିଁ ଆଉ ଏନୁ ଦେଖାମି ଚାରିଆଡ଼େ କେନ୍ତା ଲାଗ୍ବା ଯେ। କାଁ କରି ବେଲେ କି ବହୁତ ବଢ଼ିଆ ଜାଗା। ଆଉ ଇନୁ ଆମେ ଯେନ୍ ଚଢ଼ିଛୁଁ, ଯେନ୍ ରାସ୍ତାଟା NH ରୋଡ଼ରୁ ଯେନ୍ ଉପରକେ ଚଢ଼ିଥିଲୁ, ହେ NH road ଆଡ଼େ ଦେଖିଲେ ବହୁତ ବଢ଼ିଆ ଲାଗ୍ସି। କାଁ ଥିଲେ ତା NH ରୋଡ଼ର ସେପଟେ ବି ଆଉ ଗୁଟେ ବଡ଼୍ ଜଙ୍ଗଲଟେ ଅଛି। ଆଉ ଏଦେ ଆମେ ଇଟା ପାସ୍କେ ବି ପଲେଇ ଆସ୍ଲୁନ, ସେ ମନ୍ଦିରର କଥା ଯେନ୍ ମୁଇଁ କହୁଥିଲି ଟିକେ ଆଗରୁ। ତ ଆମେ ପାସ୍କେ ପଲେଇ ଆସ୍ଲୁନ। ଆଉ ଟିକେ ଆଗ୍କେ ଯାଉଁ, ହେନ ହାଇଟ୍ ଅଛେ ଟିକେ, ତ ହେ ହାଇଟ୍ ଉପରୁ ଆମେ ଚାରିଆଡ଼େ ଟିକେ ନଜର ବୁଲେଇଦେମା, କେନ୍ତା ବଢ଼ିଆ ଦିଶୁଛେ। ଆଉ ଇନୁ ବି ବହୁତ ବଢ଼ିଆ ଦିଶୁଛେ, ଦେଖିଦଉନ୍ ଆପଣ। ଓକେ, ବହୁତ ବଢ଼ିଆ ଲାଗୁଛେ ଇ ଜାଗାଟା। କାଏଁ ହେଟା ବି ମଟଖାଇ ଜଙ୍ଗଲ ନାଁରେ ବି ପରିଚିତ, ସିଆଡ଼େ ଯେନ୍ ବଡ଼ ଜଙ୍ଗଲଟା ଅଛେ। ଆଉ ଚାରିଆଡ଼େ ଗ୍ରୀନ୍ ଗ୍ରୀନ୍ କଲର୍ର ଘାସ ଅଛେ, ବହୁତ ବଢ଼ିଆ ଲାଗୁଛେ। ବେଶୀ ବଡ଼ ବଡ଼ ଘାସ ନାଇନ ବୋଲିକରି ଆହୁରି ବଢ଼ିଆ ଲାଗୁଛେ। ଆଉ ଏଟା ଯାଉଛୁଁ ଆଗ୍କେ ମନ୍ଦିର୍କେ ଦର୍ଶନ କରବାର୍ ଲାଗି ଆମେ ସମସ୍ତେ। ତ ବହୁତ ବଢ଼ିଆ ଲାଗୁଛେ ପୁରା। ତ ଦେଖୁନ୍, ପହଲା ଆମେ ଏଟା ଆସ୍ଲୁ, ଇନ ଗୁଟେ ପ୍ରବେଶ ଦ୍ୱାର ଅଛେ ଭଲିଆ ଲାଗୁଛେ, ଭିତରକେ ଯିବାର ରାସ୍ତା। ହଁ, ରାସ୍ତା ତ ଅଛି ଆଗ୍କେ, ଦେଖାଯାଉ କାଣା ଅଛି। ଆଉ ଏଟା କାଣା ଗୁଟେ ଲେଖା ହେଇଛି, ଦେଖୁନ୍ ତ କାଣା ଗୁଟେ ଲେଖା ହେଇଛି, ରଞ୍ଜନ ବାବୁ ପଢୁଛନ୍। ଓ, ବିଶେଷ ସମୟ। ଓ, ସ ଟା ଦନ୍ତ୍ୟ ସ ହେବାର ଜାଗାରେ ତାଳବୀୟ ଶ ହେଇଯାଇଛି। ହଁ, ଚଲବା, କିଛି କଥା ନାଇଁ, ହେନ୍ତା ତ ହେସି ଭୁଲ ଭଟକା, ଚଲବା। ଆଗ୍କେ ଯାଉଁ, ଦେଖମା କାଣା ହଉଛି ଯେ। ଆମର ରଞ୍ଜନ ବାବୁ ମତେ ଟାକିଛନ୍, ବାବୁ କେତେ ଭିଡ଼ିଓ ଉଠାବୁ ବୋଲିକିରି କହୁଛନ୍। ହଉ, ଚାଲୁନ୍ ଦେଖମା। ପୁରା ବହୁତ ବଢ଼ିଆ ଲାଗୁଛେ ଦେଖୁନ୍ ଚାରିଆଡ଼େ। ଇ ସାଇଡ଼ଟା ଦେଖିଦଉନ୍, କେତେ ବଢ଼ିଆ ଲାଗ୍ବା ଦେଖୁନ୍। ଏ ବାପରେ, ବଢ଼ିଆ, ବହୁତ ବଢ଼ିଆ ଜାଗାଟେ ଏଇଟା। ବଢ଼ିଆ ଅଛି ପୁରା, ମାନେ ସେ ଐତିହାସିକ ଜାଗା ଭଲିଆ ଲାଗୁଛେ। କାଏଁଥିର୍ ଲାଗି ବୋଇଲେ, ଘାସ ଚାରିଆଡ଼େ ହେଇଯାଇଛେ, ତାପରେ ମାନେ ସବୁ ଅର୍ଦ୍ଧ ନିର୍ମିତ ହିସାବେ ଅଛେ, ତ ବହୁତ ବଢ଼ିଆ ଲାଗୁଛେ। ଆଗ୍କେ ଯାଉଁ, ସେ ମନ୍ଦିରଟା ହେଦେ ଦିଶୁଛେ। ଇନ ଆସିଛନ୍ କେତେ, ତିନି ଚାରି ଜଣ ଆସିଛନ୍ ଏଇଟା ଅଲଗା କିଏ କିଏ। ତାପରେ ବି ଏଇଟା ଫଟୋ ସୁଟ୍ କରୁଛନ୍ ବୋଧେ, ଫଟୋ ସୁଟ୍ କରୁଛନ୍। ଆମେ ବି ଏଇଟା ଠିଆ ହେଇଛୁଁ। ଦେଖୁଁ, ଟିକେ ବଏସୁଁ, ରେଷ୍ଟ ନଉଁ, ଯେହେତୁ ଆମେ ପାହାଡ଼ ଚଢ଼ିଛୁଁ, ସେଁ ସେଁ ବି ଟିକେ ଲାଗୁଛେ। ତ ମୁଇଁ ସବୁଆଡ଼େ ଟିକେ କିନ୍ଦ୍ରେଇ ଦଉଛେଁ ଭିଡ଼ିଓଟା। ଦେଖୁନ୍, ଇ ଜାଗାଟା ବହୁତ ବଢ଼ିଆ ଜାଗାଟେ। ଇ ଜାଗାକେ ପ୍ରାୟ ସବୁଦିନ ମିନିମମ୍ 50ରୁ 60 ଲୋକ୍ ତାମାନେ ଆଏସନ୍ ବୁଲି। ଆଜି ତ ଛାଡ଼ଖାଇ ବୋଲିକିରି କମ୍ ଲୋକ୍ ଆଇଛନ୍। ଏଟା ଗୁଟେ ଅଧା ନିର୍ମିତ କରାହେଇଛେ, ବହୁତ ବଢ଼ିଆ ଦିଶୁଛେ ବି, ଅଧା ନିର୍ମିତ କରାହେଇଥିଲେ ବି, ଏନ୍ତା କିଛି ଖାସ୍ ନାଇଁନ। ତାପରେ ଦେଖୁନ୍, ଏଟା ଗୁଟେ ମନ୍ଦିର ଅଛେ। ଓକେ, ଯାଉଁ ପାସ୍କେ ଟିକେ ଯାଉଁ, ମନ୍ଦିରର କାଣା ଅଛି ଦେଖମା। ଏଟା ବୋଧେ ଆମର୍ ହିନ୍ଦୀରେ ଲେଖା ହେଇଛେ କାଁ ମନ୍ଦିର ଗୁଟେ। ହଉ, ଚାଲୁନ୍, ଛାଡୁନ୍ ସେଟା, ଯାଉଁ ପାସ୍କେ ଯାଉଁ, ଆମେ ଦେବୀକେ ଟିକେ ଦର୍ଶନ କର୍ମା। ବହୁତ ବଢ଼ିଆ ଲାଗ୍ବା, ବହୁତ ବଢ଼ିଆ ଦିଶୁଛେ ବି, ଚାରିଆଡ଼େ ପୁରା ସଫା ସଫା ଲାଗୁଛେ। କାଏଁଥିର୍ ଲାଗି ବର୍ଷା ହେଇଛେ ତ, ସେଥିର୍ ଲାଗି ସଫା ସଫା ଟିକେ ଲାଗୁଛେ। ଦେଖୁନ୍, ମା'କେ ଟିକେ ଦର୍ଶନ କରିଦଉନ୍। ଭାଇ, କାଁ କର୍ମା, ଭିତରକେ ଯାଇଥିଲେ ଆହୁରି ବହୁତ ବଢ଼ିଆ ଲାଗିଥିତା। ଯେହେତୁ ଏଟା ଲକ୍ ଅଛି ରାସ୍ତାଟା, ତ ଆମେ ଭିତରକେ ବି ଯାଇ ନାଇଁ ପାରଲା। ଚଲବା, କିଛି କଥା ନାଇଁ, ଅଲଗା କେବେ ଆଉ ଦିନେ ବୁଲି ଆସ୍ମା। ଜାଗାଟା ତ ଭଲ୍ ଅଛି, ଅଲଗା କେବେ ଦିନେ ଆମେ ବୁଲି ଆସ୍ମା, ବହୁତ ବଢ଼ିଆ ଲାଗ୍ବା। ଆଉ ବି ହେନ୍ତି ବି ଆମକୁ ବହୁତ ଜାଗା ବୁଲି ଯିବାର ଅଛି। ଇ ଜାଗାଟା ବୁଲି ବୁଲା ସାରଲା ପରେ ଆମେ ଆଉ ଗୁଟେ ଜାଗାକେ ବୁଲି ଯିବାର ପ୍ଲାନ୍ ଅଛି। ତ ଚାରିଆଡ଼େ ଦେଖିଦଉନ୍, କେତେ ବଢ଼ିଆ ଲାଗୁଛେ। ଆଉ ଇ ଜାଗା ବହୁତ ମାନେ ଲୋକ୍ ବାକ୍ ବି ଆଏସନ୍ ଇନକି, ମାନେ ସବୁଦିନ ଆଏସନ୍। ଆଜି ଛାଡ଼ଖାଇଟା ବୋଲିକିରି କେହି ନାଇଁ ଆସି, ବହୁତ କମ୍ ଲୋକ୍ ଆସିଛନ୍। ଆଉ ଏଇଟା ଫଟୋ ସୁଟ୍ ଚାଲିଛେ। ଆଉ ଇ ଜାଗାରେ ଫଟୋ ନେବାର୍ ଲାଗି ମାନେ ବଢ଼ିଆ ଜାଗା ହେଇଥି। ଆଉ ଏଇଟା ଆମେ ତଲକେ ଏଇଟା ଆସ୍ଲୁନ, ଧୀରେ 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 ଉତରୁଛୁଁ। ଏଇଟା ଯେନ୍ ରାସ୍ତାରେ ଆସିଥିନୁ, ହେଇ ରାସ୍ତାରେ ଏକା ଯାଉଛୁଁ। ଆଉ ଏଇଟା ପ୍ରଦୀପ ଭାଇ ବାଏ ବାଏ କହୁଛନ୍। ହଉ, ଚାଲୁନ୍, ଆଗ୍କେ ଚାଲୁନ୍। ରାସ୍ତା ତ ବହୁତ ବଢ଼ିଆ, ଉତରିବାର୍ ଲାଗି ବହୁତ ବଢ଼ିଆ ଲାଗୁଛେ, ଚଢ଼ବାର୍ ଲାଗି ଟିକେ ପ୍ରୋବ୍ଲେମ୍ ହଉଥିଲା। ଆଉ ମୁଇଁ ମୋର୍ କ୍ୟାମେରାଟା ଦେଇ ଦେଇଛେଁ ରଞ୍ଜନ ବାବୁକେ, ଆଉ ମୁଇଁ ମଝାରେ ମଝାରେ ଚାଲୁଛେଁ। ଠିକ୍ ଅଛେ। ତ ଦେଖୁନ୍, ବହୁତ ବଢ଼ିଆ ପୁରା ଚାରିଆଡ଼େ ଶାଗୁଆ କଲର୍ ଦିଶୁଛେ, ବହୁତ ବଢ଼ିଆ ଲାଗୁଛେ। ଆଉ ଆମର୍ ରଞ୍ଜନ ବାବୁ ତ ବହୁତ ବଢ଼ିଆ ମାନେ ଭିଡ଼ିଓଟା ଉଠଉଛନ୍, ବହୁତ ବଢ଼ିଆ। ପ୍ରଦୀପ ବାବୁ ତ ପୁରା ଭିଡ଼ିଓ ଉଠଉଛେ ବୋଲେ ସେ ଛୋଟେଇ ଛୋଟେଇ ଚାଲୁଛନ୍। ଆକାଶ ଭାଇ ଆଗେ ଆଗେ ଏଇଟା ଆସିଛନ୍। ତାପରେ ସୁନୀଲ ବାବୁ ଆସିଛନ୍, ଏଇଟା ପୁତରାଡ଼େ ଏବେ ଯେନ୍ଟା କହୁଥିଲି। ତାପରେ ଏଇଟା ମୁଇଁ ଆସିଛେଁ ଆଗେ ଆଗେ। ତାପରେ ପ୍ରଦୀପ ଭାଇ ବି ଆସିଛନ୍, ସେ ଛୋଟେଇ ଛୋଟେଇ ଭିଡ଼ିଓ ଉଠଉଛେ ବୋଲି ଜାନିକରି ସେ ଛୋଟେଇ ଦଉଛନ୍ ଟିକେ। ବହୁତ ଫନି ହେ ପ୍ରଦୀପ। ଚାଲୁନ୍, ପୁରା ତଲକେ ଆମେ ପହଞ୍ଚି ଆସିଲୁନ। ଆଉ ଆମେ ଗୁଟେ ଅଲଗା ଜାଗାକେ ଏବେ ବୁଲି ଯିମା, ଠିକ୍ ଅଛି? ଚାଲୁନ୍, ଆମେ ରାସ୍ତାକେ ଯାନୁ। ଓକେ, ଆମେ ଆଜି ଯିମା ଗୁଟେ ବଢ଼ିଆ ଜାଗାକେ, ଆପଣମାନଙ୍କୁ ଗଲେ ସେନ ପତା ଚାଲବା। ଏଇଟା ବଲାଙ୍ଗୀର ଟାଉନ୍ ଭିତରୁ ଏକା ଯିବାର୍କେ ପଡ଼୍ସି। ତ ବଲାଙ୍ଗୀର ଟାଉନ୍ ଭିତରୁ ଆମେ ଗୁଟେ ସାଇଡ଼୍ ରୋଡ଼ରେ ଏଇଟା ଯାଉଛୁଁ। ଆଉ ସେନ୍କି ଗଲେ ଆପଣ ଜାନିପାରବେ କେନ୍ ଜାଗାକେ ଆମେ ଆସିଛୁଁ କି। ଠିକ୍ ଅଛି, ଚାଲୁନ୍ ଆଗ୍କେ ଯିମା। ବଲାଙ୍ଗୀର ଟାଉନ୍ ଭିତରେ ଗଲେ ଯେତେ ମଜା ଲାଗ୍ସି ନା, ବହୁତ ବଢ଼ିଆ ଲାଗୁଛେ। ଆର୍ ଆମେ ଫାଇନାଲି ଇଟା ଯାଉଛୁଁ କେନ୍ ଜାଗାକେ କହୁନ୍ ତ? ଖୁଜେନପାଲି ମନ୍ଦିର ବୋଲସନ୍। ଗୁଟେ ବଢ଼ିଆ ମନ୍ଦିରଟେ ଅଛେ, ପାଖେ ଗୁଟେ ପୋଖରୀଟେ ଅଛେ ବୋଲି କହେସନ୍। ଇଟା ହଉଛେ ସେ ଖୁଜେନପାଲିର ମନ୍ଦିର ଏ। ଦେଖୁନ୍, ମନ୍ଦିରର ଚାରିଆଡ଼େ ଟିକେ ଆମେ ଦେଖିଦଉଁ, କେତେ ବଢ଼ିଆ ଲାଗୁଛେ। ଆଉ ଇଟା ଗୁଟେ ଆମର ତ୍ରିଶୂଲଟେ ଅଛେ, ଦେଖିଦଉନ୍, ତ୍ରିଶୂଲ ବଢ଼ିଆ ଅଛେ, ସିମେଣ୍ଟରେ ବନା ହେଇଛେ, ବହୁତ ବଢ଼ିଆ ଲାଗୁଛେ। ସେପଟେ ଗୁଟେ ନାଗ ଅଛେ, ନାଗ ସାପ, ସେଟା ବି ସେଥିରେ ବନା ହେଇଛେ। ଆଉ ଏଇଟା ଷଣ୍ଢ ବାବା ଅଛନ୍, ଦେଖୁନ୍, ଷଣ୍ଢ ବାବା ବି ପୁରା ବହୁତ ବଢ଼ିଆ ହେଇଛେ। ଆଉ ଏଇ ଜାଗା, ଏଇ ଖୁଜେନପାଲି ମନ୍ଦିରଟା ପୁରା ଫେମସ୍ ଏ, ମାନେ କାର୍ଯ୍ୟକଳାପ ଦେଖିଲେ ପୁରା ବହୁତ ବଢ଼ିଆ ଲାଗୁଛେ। ଆଉ ଏଇଟା ହଉଛେ ଆମର ସେ କୀର୍ତ୍ତନ ମଣ୍ଡଳୀ, ଯେନ କି ଆମର ରାଧାକୃଷ୍ଣଙ୍କୁ ପୂଜା କରାଯାଏସି। ଦେଖିଦଉନ୍ ଚାରିଆଡ଼େ। ଆଉ ଟିକେ ଟିକେ ସନ୍ଧ୍ୟା ହେଲାନ ବୋଲିକି ଟିକେ ଅନ୍ଧାର ଦିଶୁଛେ ଭିଡିଓଟା। ଚଲବା, କିଛି କଥା ନାଇଁ, ଫିର୍ ବି ଦେଖିନଉନ୍ ଯାହା ହଉଛେ। ନେକ୍ସଟ ଟାଇମ୍ ଆସଲେ ଆଉ ଟିକେ ଭଲସେ ବନାମା ଭିଡିଓଟା। ସେଟା ଦିନ ବେଲି ଆସମା ଆସଲେ ବି। ଆଉ ଚାଲୁନ୍, ଆଗକେ ଚାଲୁନ୍, କାଣା ଅଛି। ସେପଟେ ଗୁଟେ ନାଗ ସାପ ଅଛେ, ସେପଟେ ଗଲେ ବହୁତ ବଢ଼ିଆ ଲାଗ୍ବା ଲେଖାନ୍ ଲାଗୁଛେ। ଆଉ ଚାଲୁନ୍, ସିଆଡ଼େ ଯିମା ଆମେ ସେ ରାସ୍ତାରେ। ତ ଆମେ ବହୁତ ବଢ଼ିଆ ଲାଗୁଛେ ମନ୍ଦିରଟା, ଚାରିଆଡ଼େ ପୁରା ପାଏନ୍ ବର୍ଷିଛେ ବେଲେ ଆହୁରି ସଫା ସଫା ଲାଗୁଛେ। ଆର୍ ହେନ୍ତି ବି ପାଏନ୍ ବର୍ଷି ସାରିଲା ପରେ ଯେନ୍ ଟିକେ ଖରା କରିଦେସି, ତାପରେ ଫେର୍ ବାଦଲ ପାଗ କରସି, ଯେନ୍ ମାନେ ପାଗଟା ରହିସି, ସେ ପାଗ ଅଛି ଏବେ। ଆଉ ଏଇଟା ହଉଛି ସେ ନାଗ ସାପ, ସିମେଣ୍ଟ ଭର୍ତ୍ତା ହେଇଛେ। ଆଉ ଏଇଟା ଗୋଟେ ଆମର ଗମଲାଟେ ଧରିକରି ଆମର କେନ୍ ଦେବୀଟେ ଅଛନ୍। ଆଉ ଏଇଟା ଅଛନ୍ ଆମର, ଏଇଟା ଆମେ ସାଙ୍ଗମାନେ ସମସ୍ତେ ଏଇଟା ଚାରିଆଡ଼େ କିନ୍ଦିରିକିରି ଫଟୋ ମାନେ ନଉଛୁଁ। ସିଆଡ଼େ ରଞ୍ଜନ ଆର୍ ଆକାଶ ଏଇଟା ଅଛନ୍। ଏଇଟା ମା କାଲୀ। ଓକେ, ବହୁତ ବଢ଼ିଆ ଜାଗା। ଯଦି ଆପଣମାନେ ବି ଆସବାର୍ ଲାଗି ଚାହୁଁଛନ୍ ବୋଲେ ପଲେଇ ଆସବେ। ଏଇଟା ବଲାଙ୍ଗୀର ଟାଉନଟା, ଟାଉନ ଭିତରେ କରି ଆମେ ଯାଉଛୁଁ। ଏଇଟା ଆମର ବହୁତ ବଢ଼ିଆ ଲାଗୁଛେ। ଗାଡ଼ିଟା ବି ଧୀରେ ଧୀରେ ଲାଗୁଛେ, ଥଣ୍ଡା ଥଣ୍ଡା ପବନ ମାରୁଛେ, ବହୁତ ବଢ଼ିଆ ଲାଗୁଛେ। ଆଉ ଏଇଟା ଆମେ ଫାଇନାଲି ଘରକେ ବାହାରି ଗଲୁ। ଆମେ 4 ବଜେନୁ ବାହାରିଥିଲୁ ଯେ ପୁରା ସନ୍ଧ୍ୟା 6:30 ହେଇଗଲାନ। ବହୁତ ଭଲ୍ ଲାଗଲା ଆଜି ଦିନଟା, ପୁରା ବହୁତ ବଢ଼ିଆ ଲାଗଲା ଆଜି। ନୂଆଖାଇର ବାସି ଦିନ ୟାଦଗାର ରହବା ଲେଖେନ୍ ଲାଗୁଛେ। କାଏଁଥିର୍ ବେଲେ ସବୁ ସାଙ୍ଗ ବାହାରେ ରହେସୁଁ, ଆଜି ଗୁଟେ ଜାଗାରେ ଭେଟ୍ ପଡ଼ିଛୁଁ ଆର୍ ଆଜି ଫେର୍ ବୁଲି ଆସିଛୁଁ। ବହୁତ ବଢ଼ିଆ ଲାଗଲା, ବହୁତ କିଛି ଏନ୍ଜୟ କଲୁ ଆଜି। ଆଉ ଆପଣମାନେ ବି ବୁଲି ଆସବେ ମଟକାଇ ଜଙ୍ଗଲ ଆଉ ଖୁଜେନପାଲି ମନ୍ଦିର, ବହୁତ ବଢ଼ିଆ ଜାଗା ଅଛି। ନିହାତି ବଲାଙ୍ଗୀର ଆସୁନ୍, ଥରେ ଦେଖୁନ୍ ଆଉ ଯାଉନ୍, ବହୁତ ବଢ଼ିଆ ଲାଗବା ଏଇ ଜାଗାଟା। ଠିକ୍ ଅଛି।